ହ୍ୟାଲୋ ସାଙ୍ଗମାନେ, ତ ମୁଇଁ ଯାଇଥିଲି ମୋର୍ ସାଙ୍ଗର ହଲ୍ଦି ସେରିମନିକେ, ଆଉ ଫାଇନାଲି ଆମେ ସବୁ ରେଡି ହେଇଯାଇଛୁଁ ହଲ୍ଦି ଲାଗି। ଆଉ ଇଟା ହେଲେ ସେ ଭୁଆସେନ୍, ଯାହାର ସେରିମନିରେ ଆମେ ଯାଇଥିନୁ, ଆଉ ତାକର ଗଲସା ମଗନା ହେଇଗଲା ଷ୍ଟାର୍ଟ। ତାପରେ ଟିକେ ଫଟୋ ସେସନ୍ ହେଇଗଲା। ହଲ୍ଦି ଲୁକ୍ରେ ତ ଆମର୍ ମ୍ୟାଡ଼ାମ୍ ପୁରା ବହୁତ ସୁନ୍ଦରୀ ଲାଗୁଥିଲେ। ତାପରେ ଆମେ ବି ଟିକେ ଫଟୋ କ୍ଲିକ୍ କରିନେନୁ ଆଉ ମଜା କନୁ ବହୁତଟେ। ତାପରେ ପଲେଇଗନୁ ଆମେ ହଲ୍ଦି ନିକେ। ତ ଚାଲ ଦେଖମା ଟିକେ ଡାନ୍ସ କେନ୍ତା ହେଇଛେ ଆମର୍। ତାର୍ ପରେ ଆମେ ଟିକେ ବହୁତଟେ ଫଟୋ ସେସନ୍ ହେଇ ପକେଇଥିନୁ, ଆମର୍ ଫଟୋଟେ ବହୁତ ଉଠେଇ ପକେଇଥିନୁ ଆମେ। ଆଉ ମୁଇଁ ତ ଲାଗୁଥିନି ବହୁତ ସୁନ୍ଦର, I think. ତାପରେ ଟିକେ ରିଲ୍ସ ବନା ଷ୍ଟାର୍ଟ ହେଇଗଲା, ଆଉ ମ୍ୟାଡ଼ାମ୍ ଟେ ବହୁତେ ତ ପୋଜ୍ ଦେବାକେ ବସିଗଲେ। ଆଉ ଦେନ୍ ତାପରେ ଫେର୍ ଥରେ ଗଲସା ମଗନା ହେଇଗଲା। ମ୍ୟାଡ଼ାମ୍ କେ ତେଲ୍ ହଲ୍ଦି ଲାଗଲା ବେଲକେ ଇ ଦୁଇଟା ଯେ ଫୋନ୍ ନେ ପୁରା ଫୁଲ୍ ବିଜି। ତେଲ୍ ହଲ୍ଦି ଗନସିଲା ପରେ ଆମେ କରିଥିନୁ ବହୁତଟେ ଡାନ୍ସ। ହଲ୍ଦି ଥିବା, ଟିକେ ନେଇ ନଚେଇ ଦେମା କନିଆ ହାତିକେ ବେଲେ କେନ୍ତା ହେବା? ତ ଆମେ ଟିକେ ନଚେଇ ଦେନୁ। ହଲ୍ଦି ସରିଗଲା ପରେ ଫାଇନାଲି ଆମେ ଷ୍ଟେଜ୍‌କେ ପଲେଇ ଆସ୍ନୁ। ଆଉ ବ୍ରାଇଡ୍ ତ କାଣା କହେମି, looking so beautiful, so gorgeous and so elegant. ଆଉ ଇଟା ଥିଲା ଆମର୍ ମ୍ୟାରେଜ୍ ଫଙ୍କସନ୍।